ହ୍ୟାଲୋ, ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ମା ତାରିଣୀ। ତ ସମସ୍ତଙ୍କେ ସ୍ୱାଗତ କରୁଛେ ଆଉ ଗୁଟିଏ ନ୍ୟୁ ବ୍ଲଗ୍‌ରେ। ତ welcome to our my new vlog. ତ ଚାଲ ଇନୁ କର୍ମା ଭିଡିଓକେ ଷ୍ଟାର୍ଟ। ତ ଆଏଜ୍ ହଉଛେ ପଶ୍ଚିମ ଓଡ଼ିଶାର ବଡ଼କା ତିହାର। ତ ମୋର୍ ତରଫନୁ ଆଉ ମୋର୍ ଫ୍ୟାମିଲି ତରଫନୁ ସମସ୍ତଙ୍କେ ନୂଆଖାଇର ଜୁହାର। ତ ମୋର୍ ଭିଡିଓ ଭଲ୍ ଲାଗଲେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିଦେବ। ତ ସକାଲୁ ସକାଲୁ ଉଠିକିରି ମୋର୍ ମା ମୁଇଁ ସମସ୍ତେ ଗାଧେଇ ସାରଲୁନ। ଆଉ ଇଟା ଆଏଜ୍ ହାଣ୍ଡିରେ ଖିରି ବନାସନ୍ ଭୋଗ୍ ଚଢ଼ାବାର୍ ଲାଗି। ତ ମୋର୍ ମା ଇଟା ଚାଉଲ୍‌ର ଯେନ୍ ପିଠଉ, ସେଥିରେ ହାଣ୍ଡିକେ ଘିରେ କରିକିରି କରିଛନ୍। ଆଉ ତାର୍ପରେ ଇଟା ସୂତା ଗୁରିଆଲେ, ଆଉ ତାର୍ପରେ ଇଟା ଯେନ୍ ନୂଆ ଧାନ୍ ଏ, ଯେନ୍ଟା ଆମେ ଆନିଛୁଁ କିନିକିରି, ଏଟାକେ ଏଖେନ୍ ଭାଜବାର୍ ଅଛେ, ତ ମୁଇଁ ଏଟାକେ ଭାଜି ଦଉଛେଁ। ଆଉ ମୋର୍ ମା ଏଠି ଖିରି ବନାବାର ପ୍ରୋସେସ୍ କରୁଛନ୍। ଆଉ ଏ ନୂଆ ଧାନ୍‌କେ ଭାଜି ସାରଲା ପରେ ଏଟାକେ ବାଣ୍ଟିକେ ପଡ଼୍ସି। ଏଟାକେ ପ୍ରସାଦ ବନାସନ୍, ଏଟାକେ ହିଁ ଖାଏସନ୍। ତ ଧାନ୍‌କେ ଭାଜି ଭୁଜା ସାରଲା ପରେ ଏଟା ବାଟି ବୁଟା କରି ସବୁ ରଖିଦେଇଛୁଁ ଆମେ ପୂଜା କରବାର୍ ଲାଗି। ଆଉ ପିଠା ବି ପୋଡ଼େଇ ସାରିଛେଁ ମୁଇଁ। ଅରୁଆ ଚାଉଲ୍‌ର ଚକେଲ୍ ପିଠା ବନାସନ୍ ଗୁଡ଼୍ ଦେଇକିରି, ସେଟା ହିଁ ଚଢ଼ାସନ୍। ତ ମୁଇଁ ସେଟା ବନେଇ ସାରିଛେଁ। ଆଉ ଘିର ଦୀପ ଚକନିରେ, ମାନେ ଭେଲୁଆଁ ପତର୍‌ର ଚକନିରେ ବନାସନ୍। ପୂଜା ପାଠ୍ ସବୁ କିଛି ସରଲା ପରେ ଇଟା ଚକ୍ନିରେ ଦିଆଯାଇଛି ଚକେଲ୍ ପିଠା, ଚୁଡ଼ା, ନଡ଼ିଆ, ଗୁଡ଼୍ ଆଉ ଯେନ୍ ନୂଆ ଧାନ୍‌ର ପ୍ରସାଦ୍। ତ ଇଟା ଏଖେନ୍ ଆମେ ଖାଏମୁ। ଆଉ ଖାଇ ସାରଲା ପରେ ଇଟା ମୁଇଁ ରନ୍ଧା ବଢ଼ାରେ ଲାଗିଗଲି। ଆଉ ସମସ୍ତଙ୍କେ ମୋର୍ ଘରର୍ ଜୁହାର୍ କରଲି ମୁଇଁ। ଆଉ ମୁଇଁ ସେ ଭିଡିଓ ନି କରି, କାଏଁଯେ କି ଗୁଟେ ହାତେ ପସିବୁଲ୍ ନି ଥେଇ। ତ ମୋର୍ ମା ବାପା, ମୋର୍ ଅଜା ଆଇ ସମସ୍ତଙ୍କେ ଜୁହାର୍ କଲି। ତାର୍ପରେ ଇଟା ମୁଇଁ କିଚେନ୍‌କେ ପଲେଇ ଆସ୍ଲି, କାଣା କାଣା ବନାବାର୍ ଥିଲା ଆମ୍‌କେ ନୂଆଖାଇରେ। ଆଉ ଆଏଜ୍ ମୁଗ୍ ଦାଏଲ୍ ନ ବନାସନ୍, ତ ମୁଗ୍ ଦାଏଲ୍‌କେ ଏଖେନ୍ ଭାଜି ଦଉଛେଁ, ଆଉ ତାର୍ପରେ ଇଟା ବନାବି ମୁଇଁ। ତାର୍ପରେ ଇଟା ମୋର୍ ମା ଆଉ ମୁଇଁ ରନ୍ଧବାର୍ ଲାଗି ଲାଗିଗଲୁ। ଆଉ ଇଟା ମୋର୍ ମା ଇଆଡ଼େ ବନଉଛନ୍ ମାଖନ୍, ଆଲୁ ଚନା ଆଉ ପୁଟଲ୍‌ର ସବଜି। ମୁଇଁ ବନଉଛେଁ ପନିର୍। ଦାଏଲ୍ ଆମେ ରାନ୍ଧି ସାରଲୁନ, ଖିରି ବି ବନେଇ ସାରଲୁନ, ଭାତ୍ ବି ବନେଇ ସାରଲୁନ। ଆଉ ଇଟା ମାଖନ୍ ଆଉ ମୁଇଁ ଇଆଡ଼େ ପନିର୍ ତରକାରୀ ବନଉଛେଁ। ମୋର୍ ମା ମାଖନ୍, ଆଲୁ, ଚନା ଆଉ ପୁଟଲ୍‌ର ତରକାରୀ ବନଉଛନ୍। ତାର୍ପରେ ଇଟା ବନେଇ ସାରଲା ପରେ ଫିର୍ ଆଉ ଯାଣା ଯାଣା ବନାବାର୍ ଅଛେ ଆମେ ବନାମୁ। ଆଉ ଦୁହି ଚୁଲାରେ ଆମେ ରାନ୍ଧୁଛୁଁ। ଆଉ ଆଏଜ୍ ତ ଚୁଲିରେ ବନାବାର୍‌ଟା ଠିକ୍ ଏ, ମୁଇଁ ତ ଚୁଲିରେ ସବୁଦିନ୍ ବନାସି। ଆଉ ଆଏଜ୍ କାନା କାଠ୍‌କେ ନା ନିଆଁକେ ନି ଫୁକନ୍, ଆଉ ଯଦି ନିଆଁଟା ନି ଜଲଲେ ପତର୍‌ନେ ଏନ୍ତା ଧୁକିକିରି ବନାସନ୍। ଆଉ ସରଗିର କାଠ୍ କି କାଏଁଥିର୍ କାଠ୍‌ରେ ନ ଆଏଜ୍ ରାନ୍ଧସନ୍। ତ ଇଟା ଆମେ ବନାବାର୍ ଲାଗି ବସି ଯାଇଛୁଁ ମୋର୍ ମା ଆଉ ମୁଇଁ। ମୋର୍ ମା ସେ ସାଇଡ଼୍‌ର ଚୁଲାରେ ବନଉଛେ, ମୁଇଁ ଏଇ ସାଇଡ଼୍‌ର ଚୁଲାରେ ବନଉଛେଁ। ରାନ୍ଧି ରାନ୍ଧିକିରି ମତେ ଏତେ ବି ଗରମ ଲାଗଲା ଯେ ମୁଇଁ ଇଟା ପଲେଇ ଆସ୍ଲି କୁଲର୍ ପାଖେ, ପବନ, କୁଲର୍‌ର ହାୱା ଟିକେ ପାଇବାର୍ ଲାଗି। ଆଉ ତାର୍ପରେ କୁଲର୍‌ର ହାୱା ପାଇ ସାରଲା ପରେ ଫେର୍ ପଲେଇ ଗଲି ରନ୍ଧା ଘରକେ ରାନ୍ଧବାର୍ ଲାଗି। ଆଉ ଫାଇନାଲି ଇଟା ପନିର୍ ହେଇ ଆସ୍ଲାନ, ତ ମୁଇଁ ଏଥିରେ ଟିକେ ପକେଇଦେଲି ଗରମ ମସଲା, ଯେନ୍ଟା କି ଲାଷ୍ଟରେ ପକାସନ୍। ଆଉ ଏଖେନ୍ ପନିର୍‌କେ ଉତରେଇ ଦେବି। ତାର୍ପରେ ଇଆଡ଼େ ମାଖନ୍, ଆଲୁ, ଚନା ତରକାରୀ ବି ହେଇ ଆସ୍ଲାନ, ଦୁଇଟା ସାଙ୍ଗେ ହିଁ ହେଇଯିବା। ତ ଫାଇନାଲି ସବୁ କିଛି ବନିକିରି ସରିଗଲା। ଦେଖ ମୋର୍ ପନିର୍ ତରକାରୀ। ଆଉ ସମସ୍ତଙ୍କେ, ମୋର୍ ଅଜା, ମୋର୍ ଆଇ, ମୋର୍ ବାପାକେ ଖାଇ ଦେଇ ସାରଲା ପରେ ମୋର୍ ମା ମୁଇଁ ଇଟା ଖାଇବାର୍ ଲାଗି ଆନି ଆସ୍ଲୁ। ତ ଆଏଜ୍ ବନିଛେ ମୁଗ୍‌ର ଦାଏଲ୍, ପନିର୍ ଆଲୁ ତରକାରୀ, ଆଉ ମାଖନ୍ ଆଲୁ ଚନାର ତରକାରୀ ଆଉ ଛତି। ତ ଇଟା ମୋର୍ ମା ମୁଇଁ ବସି ଯାଇଛୁଁ ଖାଇବାର୍ ଲାଗି। ତ ମୁଇଁ ଇନେ ଭିଡିଓକେ ଏଣ୍ଡ କରୁଛେଁ। ଏତ୍କି ନ ଥିଲା ମୋର୍ ନୂଆଖାଇର ଭିଡିଓ। ଆଉ ବାଏ ବାଏ ଗାଇଜ୍, ଫିର୍ ମିଲମା ନେକ୍ସଟ ଅଲଗା ଭିଡିଓରେ। ତ ବାଏ ବାଏ।